Hello, hello friends, ଆମେ ଆସିଛୁଁ ବୁଲି କାଜେ ପୁତୁରା ସାଙ୍ଗେ। ଇଟା ମୋର୍ ପୁତୁରା ଏ। ଦେଖବେ ଇଦି। ହଁ, ହ୍ୟାଲୋ। କେନ୍ତା ଅଛ ଭାଇମାନେ? ସବେ ଭଲ୍? ବୁଲି ନି ଆସି, ଆମର୍ ଜମି ଆଡ଼େ ଆସିଛୁଁ। ଆଉ ଏବେ ଘର୍ ଯାଉଛୁଁ। ଫୋନ୍ କରବା ହେଲେ ଆସବ ଆମର୍ ଜମି। ହାତୀ ବେଲେ ବହୁତ ହାତୀ ଆସେ। ଜଙ୍ଗଲ ଦେଖେଇବି ତମକେ। ଏଟା ଆମର୍ ଜଙ୍ଗଲ। ଏଠି ଆମର୍ ଜମି ଅଛେ, ଏଠି ଆମେ ଧାନ୍ ଚାଷ୍ କରସୁଁ। ଚାଲ, ଏବେ ଘରକୁ ଯିବା। ବାବୁରେ। ଯିମା? ଚାଲ, ଘର୍ ଯିବା। ଏବେ ବହୁତ କାମ ଅଛି ଘରର। ଓ, ଭୁଲି ଯାଉଛୁ, ଆମକେ ଶାଗ୍ ଆନିକେ କହିଛନ୍। ଆମର୍ ଜମି ପାଖେ ଗୁଟେ ସଜନା ଗଛ୍ ଅଛେ, ଜଗେଇଛୁଁ। ଭଲ୍ ହେଇଛେ ବେ ଶାଗ୍। ଆସ। ମୁନଗା ଶାଗ, ମୁନଗା ଶାଗ, ସଜନା। ମୋକେ ନି ଦେଖାବୁ ତାର। ଆମର୍ ନୂଆ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛୁଁ, କିଛି ଗଲତି ସଲତି ହେଲେ ମାଫ୍ କରବ ଫ୍ରେଣ୍ଡସ୍। ଆଉ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କରବ। ଦିନେ ବେଲେ ତୁମକେ ଆଉ କିଛି ଗଲତି ଥିଲେ କମେଣ୍ଟ କରିକିରି ବତାବ। ଏଟା ଆମର୍ ମୁନଗା ଗଛ, ସଜନା ଗଛ। ତୁଲ ବାବୁ ଶାଗ୍ ଟିକେ। ପତରକେ ତ ଖାଇ ସରେଇ ଯାଇଛେ, କାଏଁଟାକେ ତୁଲମା? ଚଢ଼ ନା, ଉପରେ ଚଢ଼, ସେନୁ। ହା ଦେ ହେ ଗଛ ନେ ଦେଖ, ଛୋଟ ଛୋଟ ଗଛ ରେ। बढ़िया बढ़िया ଅଛେ ଯେ, क्या करे यार। ଦେଖିକି ଧୀରେ। ଚଢ଼ୁଛେ ଆମର୍ ବାବୁଟା ଦେଖ। ଆହା। ଲାଲ ଗୁଲାପି ଗାଲରେ ତୋର ଚୁମ୍ମା। ଆମର ଏଇଟା ଜମି। ଧାନ୍ ଚାଷ୍ ତ କରିନି, ପହ୍ଲା ପକେଇଛୁଁ। ଧାନ୍ ଚାଷ୍ କଲେ, ଧାନ୍ ପାଚିଲେ ବହୁତ ହାତୀ ଆଏସନ୍। ଏଟା ଜଙ୍ଗଲ ଆଏ ଆମର। ସେଇପଟେ ଆମର ଘର ଅଛି ଗୋଟେ। ଏଟା ଗୋଟେ ଜମି, ତା ଉପରେ ଅଛେ। ହେଲା କି? ହୁଁ। ଗଲା ଦେଖ। କାଣା ଲାଜ ଲାଗୁଛେ? ଜଙ୍ଗଲ ଭିତରେ ଗୁଟେ ଘର୍ ଅଛେ ଦେଖ, ଏଠି କେହି ନି ରହନ୍, ବାକି ରହୁଥିଲେ ଆଗରେ, ହାତୀର ଚଲତେ ଛାଡ଼ି ଦେଇଛନ୍। ଏଟା ଆମର ଏଟା ଗୁଟେ ଆମର ବଡ଼ ବାପାର ଘର୍ ଥିଲା, ସେ ହାତୀର ଡରେ ନାଇଁ ରହଲେ ଏନେ। ପୁରା ଜଙ୍ଗଲ ଲାଗିକି ଅଛେ ନା, ଏଠି ଜମି ଅଛେ ପାଖେ, ଏଠି ହାତୀ ଆସେ, ହେଲେ ସେମାନେ ଡରେ ଛାଡ଼ିଦେଲେ। ଧୀରେ ଧୀରେ ଉତୁର ଦେଖିକିରି, ଏଇ ପଡ଼ିଯିବୁ ବେ। ସରିଗଲା, ଫିଲହାଲ ଏବେ ଆମେ ଘରକେ ଯାଉଛୁଁ। ଦେଖା କେତେ ତୁଲନା ଶାଗ୍ ଦେଖା। ହେଇଯିବା। ଛି, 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 ଛି। ମନର ମଇନା। ତତେ ଆଉ କିଏ ଦେଖିଲେ କହି ନାଇଁ ପାରେ ସଜନ। ଆସିଗଲୁ, ଏବେ ଘରକେ ଯାଉଛୁଁ। ଏଇଠି ଆମର ଘର ଅଛି, ବହୁତ ଦୂର ଅଛି।